ନମସ୍କାର, ରମାଦେବୀ ଦେଶୀ କିଚେନରେ ଆପଣମାନଙ୍କର ସମସ୍ତଙ୍କୁ ସ୍ୱାଗତ ଜଣାଉଛି। ସାଙ୍ଗମାନେ, ଆଜି ଆମେ ମୁନଗା ଝୋଲ ରେସିପି ଆପଣମାନଙ୍କ ସହିତ ମୁଁ ସେୟାର କରବାର୍ ଲାଗି ଚାହୁଁଛି। ସାଙ୍ଗମାନେ, ଏଇଟା ଆମର ଫାଷ୍ଟ ଭିଡ଼ିଓ ଆଏ, ଲଙ୍ଗ ଭିଡ଼ିଓ। ସର୍ଟ ଭିଡ଼ିଓ ତ ପକେଇଛେଁ ବି, କେତେ ଜଣ ଦେଖିଥିବେ ବି। ଏଇଟା ଆମର ଫାଷ୍ଟ ଭିଡ଼ିଓ ଆଉ ନୂଆ ବି ଖୋଲିଛେଁ ଚ୍ୟାନେଲଟା। ଆପଣମାନେ ମୋର ଭିଡ଼ିଓଟା ଯଦି ଭଲ ଲାଗେ, ଲାଇକ୍ ସବସ୍କ୍ରାଇବ୍ କରିଦେବେ। ଚାଲନ୍ତୁ, ଏବେ ଯିବା ଆମର କିଚେନକେ। ସେଥିର୍ଲାଗି ମୁଇଁ କାଁ କାଁ ନେଇଛେ: ରସୁଣ ନେଇଛେ, ଜିରା ନେଇଛେ, ଟମାଟୋ ଗୁଟେ ନେଇଛେ, ବେସାର, ଶୁଖା ଲଙ୍କା, ଇଟା ଲଙ୍କା ଗୁଣ୍ଡ, ଏଟା ତେଲ ନେଇଛେ, ଇଟା ହଲ୍ଦି ଅଛେ, ଲୁଣ। ଆଉ ଇଟା ଦେଖୁନ୍, ମୁଇଁ ମୁନଗାକେ ଇଟା କାଟିକି ରଖିଛେ ମୁନଗା। ଇଟା ବଡ଼୍ ସାଇଜର ଗୁଟେ ଆଲୁଟେ ଆଉ ବାଇଗଣ ବି ଗୁଟେ। ଇଟା ଏବେ ମୁଇଁ ପାଣି ଇଟା ଗ୍ୟାସରେ ବସେଇ ଦେଇଥିଲି, ଗରମ ହେବାର୍ ଲାଗି ଛାଡ଼ି ଦେଇଛେ। ଇଟା ଗରମ ହଉଛେ ପାଣି। ଗରମ ହେଇଗଲାନ ଅଲରେଡ଼ି। ଏବେ ଆମେ ଇଟା ଆଲୁକ ଆଉ ମୁନଗାକେ ଇଟା ସିଝାବାର୍ ଲାଗି ଛାଡ଼ିଦେବା। ଜଲ୍ଦି ହେବା ଲାଗି ଆମେ କଭର କରିଦେମା। ଆଉ ଇ ଯେନ୍ ବାଇଗଣଟା ରହିଲା, ଇଟା ପଛେ, ହେଟା 50% ସିଝି ସାରିଲା ପରେ ଇଟା ତାପରେ ଦେମା। କାହେଲେ ନା ବାଇଗଣଟା ଜଲ୍ଦି ଏବେ ଦେଇଦେମା ତ ଇଟା ଜଲ୍ଦି ସିଝିଯିବା। ହେଥିରୁ ଇଟା ଆମେ ପରେ ଦେବି, ହେଟା ଅଧା ସିଝି ସାରିଲା ପରେ। ଆମେ ଇଟା ଗ୍ରାଇଣ୍ଡିଙ୍ଗ କରିଦେବା ଏବେ ମସଲାଟା। ଲେସୁଣ, ଲଙ୍କା, ଜିରା ଆଉ ବେସାର ଦେଇକି ଇଟା ଏବେ ମୁଇଁ ମସଲାଟା ବନେଇଦେବି। ଦେଖୁନ୍, ଏବେ ଇଟା ମୁଇଁ ମସଲାଟା ପେଷ୍ଟ ବନେଇକି ରଖିଦେଇଛେଁ, ପଛେ ଇଟା ଇଏ କର୍ମା। ସିଝିଲାନ କାଁ ଦେଖିଦେସି। ଦେଖୁନ୍, ଇଟା ହେଇଗଲାନ ଅଧା। ତାପରେ ସାଙ୍ଗେ ଆମେ ସେ ଯେନ୍ ବାଇଗଣ ରଖିଥିଲା, ପକେଇଦେମା ବାଇଗଣକେ। ତାପରେ ବାଇଗଣଟା ସିଝବାର୍ ଲାଗି ବି ଛାଡ଼ିଦେମା। ଏବେ ଟିକେ ଦେଖମା ସିଝିଲାନ କି ନାଇଁ ଯେ। ଦେଖୁନ୍, ହେଇ ହେଇ ଆସଲାନ, ହେଇଗଲାନ ଅଲରେଡ଼ି। ଆଉ ଟିକେ ଖାଲି ହେବାର୍ ଲାଗି ଦେମା ଆମେ। ଚେକ୍ କରିଦେମା ଆଲୁଟା ସିଝିଛେ କି ନାଇଁ ଯେ। ଦେଖୁନ୍, ସିଝିଗଲାନ, ସିଝିଗଲାନ ଅଲରେଡ଼ି। ଆଉ ଟିକେ ଖାଲି ହେବାର୍ ଲାଗି ଦେମା। ହେଇଗଲାନ, ଏବେ ଏଇଟା ଆମେ କାଢ଼ିଦେମା। ଗ୍ୟାସ୍କୁ ଆଗ ଟିକେ ମୁଇଁ ସ୍ଲୋ କରିଦେସି, କାହିଁକିନା ଓହ୍ଲାବାର୍ ଲାଗି ମତେ ସୁବିଧା ହେବା। ମୋବାଇଲ ନ ନିଜେ ଧରିକି ନିଜେ ସବୁ କରୁଛନ୍ ତ, ବୋଇଲେ ଟିକେ ପ୍ରୋବ୍ଲେମ୍ ହଉଛେ। ଏଇଟା ପକୋଡ଼ି ଛାଣୁଥିଲି କଢ଼େଇରେ ବୋଇଲେ ଏଇଟା ତେଲ ହେଇଥିଲା ବୋଇଲେ କଢ଼େଇ ମୁଇଁ ବସେଇ ଦେଇଛେଁ। ଏଇଟା ଦେଖ, କଢ଼େଇ ବସେଇଦେଲି। ଏବେ ଆମେ ଏଥିରେ ତେଲ ଦେମା। ତେଲ ଦେଇଦେଲି। ବେସାର ଫୁଟିଗଲା। ହଳଦୀ ଟିକେ ଦେଇଦେମା। ଲଙ୍କା ଗୁଣ୍ଡ ଟିକେ। ଛୁଆମାନେ ଖାଉଥିଲେ ଘରେ କମ୍ ଲଙ୍କା ଗୁଣ୍ଡ ଦେବେ। ହେଇ ହେଇ ଆସଲାନ ମସଲା, ତାପରେ ଆମେ ଟମାଟୋ ପକେଇଦେବା। ଟମାଟୋଟା ଜଲ୍ଦି ସିଝବାର୍ ଲାଗି ମୁଇଁ ଆଗ ମସଲାରେ ଲୁଣ ପକେଇ ଦେସି। ଏଥିରେ ଲୁଣ ପକେଇଲେ କାଣା କି ଟମାଟୋ ପୁରା ଜଲ୍ଦି ସିଝିଯିବା ପୁରା, ମସଲା ବି ବଢ଼ିଆ ହେବା। ହେତୁ ମୁଇଁ ଏତେ ଲୋକ ପକେଇ ଦେସି। ହେଲାନ ଦେଖୁନ୍ ମସଲା, ଏବେ ଆମେ ପକେଇଦେବା ଏଇଟା। ମୁଇଁ ଯେନ୍ ସିଝେଇଥିସି, ପାଣି ଥିସି ମୁନଗାର ଯେନ୍, ଏଇଟା ମୁଇଁ ନାଇଁ ପକାସି, ଏଇଟା ଇଥିର୍ ସହନ ମୁଇଁ ରୁକି ଦେସି, ପାଣି ନାଇଁ ପକାସି ମୁଇଁ। କାହେଲେ ନା ଭିଟାମିନ୍ ଏଥିରେ ଯେନ୍ ମୁନଗାଟା ସିଝିଲେ ଭିଟାମିନ୍ଟା ଏଥିରେ ସବୁ ରହିଯାଇସି ନା ଏଇ ପାଣିରେ। ତ ମୁଇଁ ମୋର୍ ମାହାନ୍ତି କହିସି, ହେଥିର୍ ବୋଇଲେ ମୁଇଁ ନାଇଁ ପକାସି କେବେ ବି, ଏଇଟା ମୁଇଁ ଏଥିର୍ ସହ ରୁକିଦେବି। ଘାଣ୍ଟି ଦେମା ଏନ୍ତି। ଆଉ ଟିକେ ପାଣି। ପାନି ଦେବି ମୁଇଁ ଝୋଲ ବନାବାର୍ ଲାଗି। ମୁନଗା ଝୋଲର ଟେଷ୍ଟ ଲାଗ୍ସି ନା, ତ ଆଉ ଟିକେ ପାନି ଦେବି। ଏଟା ଗ୍ରାଇଣ୍ଡିଙ୍ଗ କରିଥିଲି, ସେଥିରେ ମସଲା ଲାଗିଥିଲା, ଏଟା ଧୋଇକିରି ଏଟା ପାନି ଦେଇଦେବି। ବାସ୍, ଏତ୍କି ପାନି ଦେବି, ଏଟା ଫୁଟବା ଲାଗି ଛାଡ଼ିଦେବି ତାକେ। ହେଲାନ ଏଟା, ଦେଖୁନ୍, ମୁଇଁ ଏତ୍କି ଝୁଲ ରଖିବି, ହେଲାନ। ଗଲା ଦେଖୁନ୍। ମୋର୍ ମୁନଗା ଝୁଲ ରେସିପିଟା କେନ୍ତା ଲାଗଲା କହିବେ, ଲାଇକ୍ ସବସ୍କ୍ରାଇବ୍ ଟିକେ କରବେ। ଭଲ୍ ଲାଗିଥିବା ଯଦି ଭିଡ଼ିଓ କହିବେ, ଭଲ୍ ନାଇଁ ଲାଗିଥିଲେ ବି କମେଣ୍ଟ କରବେ। ଆଉ ମୁଇଁ ତ ଏନ୍ତି ରାନ୍ଧସି, ଆପଣମାନେ ବି କେନ୍ତି ରାନ୍ଧସନ୍ ଯେ, ଆଉ ଯଦି ଭଲ୍ ଲାଗିଥିବା ତ ଲାଇକ୍ ସବସ୍କ୍ରାଇବ୍ କରବେ। ନମସ୍କାର, ରହିଲି, thank you.